ଇଟା ଦେଖୁନ୍, ପେପର ବର୍ଡରରେ ଇଟା ସପ୍ଟା ଅଛେ। ପେପର ବର୍ଡରରେ ଡବଲ ଧଡ଼ି ସପ୍ଟା ଡିଜାଇନ ଦେଖୁନ୍। ହେନ୍ତା ହେନ୍ତା କଲେକ୍ସନ ମାନେ ବିଚିତ୍ରା ହ୍ୟାଣ୍ଡଲୁମ୍ ଦୁକାନ କେ ଆସୁନ୍, ପାଇ ପାରବେ। ପାଇ ପାରବେ। ଆମେ ତ ଭିଡିଓରେ ତ ଲିମିଟେଡ ଦେଖା ହଉଛେ, ଆପଣ ମାନେ ଆଏବେ ବେଲେ ଆଉ ବି ବହୁତ ସାରା କଲେକ୍ସନ ଦେଖି ଇଟା ଆସବା ମାତ୍ର 4000। ଆମର ଭାଇରାଲ ଡିଜାଇନ ଦେଖାମା। ହେଇ କଲର କମ୍ବିନେସନ ରେ ଇଟା ଅଛେ। ବାକି ବ୍ଲାଉଜ ରେ ୱାର୍କ ନାଇଁ ନ। ଏଠି ବ୍ଲାଉଜ ପିସ୍ ରେ ୱାର୍କ ନାଇଁ। ବ୍ଲାଉଜ ରେ ୱାର୍କ ନାଇଁ ନ ବୋଲିକିରି 500 ଟଙ୍କା କମ୍। କମ୍ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ସେ ଭାଇରାଲ ଡିଜାଇନ, ଇ ବି ଶାଢ଼ୀ ଦେଖେଇଥିଲୁ ଯେ ସେଟା 1 ମିଲିୟନ ଭ୍ୟୁ ଯାଇଥିଲା। ଭାବୁନ୍ କେତେଟା ଅର୍ଡର ହେଇଥିବା, କିଛି ନା ହେଲେ ବି 600 700ଟା ଅର୍ଡର ହେଇଥିଲା ଗୁଟେ ଶାଢ଼ୀ। ବ୍ଲାଉଜ ପିସ୍ ଟା ଇଟା ପ୍ଲେନ୍ ଅଛେ ବୋଲିକିରି ଇଟା 500 ଟଙ୍କା ଇଟା ରେଟ୍ କମ୍ ଅଛେ। ଆର୍ ସେତ୍କି ଦିନ ବାଦ ଆଜିକା ଆଇଛି ଦେଖୁନ୍, କେତେ ବଢ଼ିଆ ଦେଖୁନ୍, ସପ୍ଟା ଡିଜାଇନ ଅଛେ, ଛଅ ସାତ ଧଡ଼ି ବାଲା ଶାଢ଼ୀ ଦେଖୁନ୍, ପରବା ଡିଜାଇନ ଅଛେ, ଏକଦମ ପୁରା ହେଇ କଲର କମ୍ବିନେସନ ହେ, ହେଇ ଡିଜାଇନ ହେ, ସବୁ ସେମ୍ ହେଇଟା, ମାତ୍ର 7200 ରେ। ଏଟା ଆଠ ଧଡ଼ିରେ ଅଛେ ଦେଖୁନ୍। ଏଟା ପୁରା ପାଟ ଶାଢ଼ୀ ବାଗି ଲାଗୁଛେ। କଟନ ଶାଢ଼ୀ ହେ, ଲେକିନ୍ ଦେଖୁନ୍ ସେ ବାପ୍ତା ପାଟ ଯେନ୍ ତାହାକେ ବି ହରେଇ ଦେବା ଲାଗି ଦେଖୁନ୍, ହେତ୍କି ପୁରା ଫିନିସିଂ ଦେଇଛେ ଦେଖୁନ୍। ଇଟା ହାତୀ ଆଉ ଓଟ ଆସବା। ଆନିମଲ ଶାଢ଼ୀ ଯେନ୍ଟା କି ହାନି କହୁଛନ୍ ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇଟା ରେଟ୍ ବି ଅଛେ ମାତ୍ର 7000। ଦେଖୁନ୍, 9-10 ହଜାର ବଲବେ ଦେଖୁନ୍, ମାତ୍ର 7000 ଟଙ୍କାରେ ଦେବେ, ପୁରା ଶସ୍ତାନୁ ବି ଶସ୍ତା ଦେଖୁନ୍। ଇଟା ତଲେ ହରିଣ ଆସବା। ଇଟା ତାର ଆଁଚଲ। ଏଟା ତାର ବଡିଟା ଦେଖୁନ୍। ତଲେ ଉପରେ ହରିଣ ଆସବା, ଇଟା ଆସବା 3000ରେ ଆସବା। ଦେଖୁନ୍, ଇଟା ତାର ଜୁଡ଼ା ଅଛେ। ଜୁଡ଼ା ଅଛେ, ଦେଖୁନ୍, 3000 ଟଙ୍କାରେ ଆସିଯିବା। ଇଟା ଯେତେଟା ବି ଆନଲେ ଆମକେ ପୁରେଇ ନାଇଁ ପାରୁ। ଏଟା ମଡେଲ ପିନ୍ଧା ଶାଢ଼ୀ ଦେଖୁନ୍। ହଁ। ଏଟା ବି ବହୁତ ସୁନ୍ଦର ଲାଗ୍ସି। ଏଟା ଦେଖୁନ୍, ଆଁଚଲ ଦେଖୁନ୍। ଆର୍ ତାର ବଡି ଦେଖୁନ୍, ଭାଇରାଲ ଡିଜାଇନ, ଏଟା ସେଲିବ୍ରିଟି ମାନଙ୍କର ପହଲା ପସନ୍ଦ, ଆଉ ଆସୁନ୍ ପହଲା ସରି ଆସି ତାର ଦାମ। ଟେରାକୋଟା ଉପରେ ଆସବା, ଇଟା ଆସବା 3800ରେ ଆସବା। ମାତ୍ର 3800ରେ ଦେଖୁନ୍ ତାଙ୍କର ଦୁକାନେ। ତାର ବ୍ଲାଉଜ ଅଛେ, ସପ୍ଟା ସବୁଆଡ଼େ ଅଛେ, ବକ୍ସ ଡିଜାଇନ। ଏଟା ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଥି ବ୍ଲାଉଜ ପିସ୍ ନା ଆସେ, ଲେକିନ୍ ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍, ଶାଢ଼ୀ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ମାନବାର ପଡ଼ବା, ଏଟା ତ 8-9 ହଜାର ହେଇଥିବା। ମାତ୍ର 6000ରେ ଆସବା। ଏତ୍କି ଶସ୍ତା? ମାତ୍ର 6000ରେ ଆସବା। ତାରପରେ ଦେଖମା। ଏଟା ଚଉଡ଼ା ବର୍ଡରରେ ଆସି ଯାଉଛେ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ପ୍ରଜାପତିର ଚକ୍ର। ବହୁତ ସୁନ୍ଦର ଲାଗୁଛେ। ଏଇଟା ଆସବା ମାତ୍ର 7000ରେ ଆସବା। ଏଇଟା ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍, ମାଛ ଧଡ଼ି ପ୍ରଜାପତିର ଚକ୍ର। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଉ ଆଜି ବି ଫେର୍ ପହଞ୍ଚିଲିନ ବିଚିତ୍ରା ନାନୀ ଘରର ଦୁକାନ କେ, ଯେନ୍ଟା କି ଯେ ସମ୍ବଲପୁର ବଡ଼ ବଜାରରେ। ତାଙ୍କରନୁ ତ ଜାଣିଥିବେ, ସମ୍ବଲପୁରର ସବୁଥିରୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ବେଲେ ତାଙ୍କର ଦୁକାନ ହେ। ଯେନ୍ ଯେନ୍ ଶାଢ଼ୀ ମାନେ ଦେଖାସନ୍, ଯେ ରେଟ୍ ଦେସନ୍, କାହିଁ ଦେଖବାର୍ ଲାଗି ନାଇଁ ମିଲେ। ଆଉ ଗଲା ହପ୍ତାର ଭିଡିଓ ଆପଣମାନେ ବହୁତ ପସନ୍ଦ କରିଥିଲେ, ଏକ୍ସକ୍ଲୁସିଭ ବହୁତ ସାରା ବଢ଼ିଆ ବଢ଼ିଆ ଡିଜାଇନ ଦେଖା ହେଇଥିଲା। ହେଲେ ଇ ହପ୍ତା ତାରନୁ ବି ଜିତି ଯିବା ହେନ୍ତା ହେନ୍ତା ଡିଜାଇନ ମାନେ ଆସିଛେ, ଯେହେତୁ ସାବିତ୍ରୀ ବ୍ରତ ଆଗକେ ଆସୁଛେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରରୁ। ମାନେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ସବୁ ହ୍ୟାଙ୍ଗିଂ କରି ଲଗେଇ କରି ରଖିଛନ୍ ଦେଖୁନ୍। ଇ ଶାଢ଼ୀ ମାନେ ବି ଯଦି ଆପଣମାନେ ଯଦି ନେବାର୍ ଲାଗି ଚାହିଁବେ, ସ୍କ୍ରିନଶଟ କରି ପଠାବେ, ଆପଣଙ୍କୁ ପୁରା ସବୁ ଡିଟେଲିଂ ସବୁ ବତେଇ ଦିଆହେବା। ଆଉ ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍, ସବୁ ଶାଢ଼ୀ ମାନେ ସଜେଇ କରି ରଖିଦେଇଛନ୍, ପେଚ୍ ୱାର୍କ ନେଇକରି ଡ୍ରେସ୍ ସେଟ୍ ସବୁ କଲେକ୍ସନ ଆଗକେ ଦେଖମା। ଆପଣ ଖାଲି ୱେଟ୍ କରିଥାଉନ୍। ଇଆଡ଼େ ଦେଖୁନ୍, ତାଙ୍କର ଦୁକାନେ ଦେଖୁନ୍, ପୁରା ପାହାଡ଼ ବାଇ ଗଦା ହେଇଛେ ଶାଢ଼ୀ ମାନେ ଦେଖୁନ୍, ଏକ ସେ ଏକ କଲେକ୍ସନ, ଯେନ୍ ଯେନ୍ ଡିଜାଇନ ଭାବୁଛନ୍ ତାନୁ ଅଧିକା ଡିଜାଇନ ମାନେ ଶାଢ଼ୀ ମାନେ ମିଲି ଯାଉଛେ। ଇଆଡ଼େ ଦେଖୁନ୍, କମ୍ ଦାମିକିଆ, ଦାମିକିଆ ସବୁ ପ୍ରକାର କଲେକ୍ସନ ତାଙ୍କର ଦୁକାନେ ପାଇବେ। ତ ଯାଉଁ ଡାଇରେକ୍ଟ ତାଙ୍କୁ ନାନୀନୁ ପଚରାମା। ତ ନାନୀ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ। ସମ୍ବଲପୁର ସମଲେଇ ମନ୍ଦିର ପାଖେ। ବହୁତ ଲୋକ ରେମୁଣ୍ଡା ବୋଲି କନଫ୍ୟୁଜ ହେଇଯାଉଛନ୍, ରେମୁଣ୍ଡାର ନୁହେଁ ସେ ନାନୀ, ତାଙ୍କର ଆଡ୍ରେସ ହେଲା ସମ୍ବଲପୁର ସମଲେଇ ମନ୍ଦିର ପାଖେ ତାଙ୍କର ଦୁକାନ ଅଛେ। ଆର୍ ଯେନ୍ ମାନେ ବି ତାଙ୍କର ଦୁକାନ କେ ଆଉଛନ୍, ସମ୍ବଲପୁର ସମଲେଇ ମନ୍ଦିର ପହଞ୍ଚିଲା ବାଦ ଆପଣ ତାଙ୍କର ନମ୍ବର କେ କଲ୍ କରିବେ ବେଲେ ନିଜେ ଯାଇକି ରିସିଭ କରିକି ଆନବେ। ସମ୍ବଲପୁର ସମଲେଇ ମନ୍ଦିରନୁ ମାତ୍ର 100ରୁ 150 ମିଟର ଦୁରିଆ ନୁହେଁ ତାଙ୍କର ଦୁକାନ ଅଛେ। ବହୁତ ବଢ଼ିଆ ଲୋକେସନରେ ଅଛେ, ଆପଣ ମାନେ ଆସିକରି ବହୁତ ବଢ଼ିଆ ଗାଡ଼ି ମଟର ଚାରି ଚକିଆ, ଫୋର୍ ହ୍ୱିଲର, ଟୁ ହ୍ୱିଲର ଆସିକରି ଆରାମସେ ପାର୍କିଂ କରିକି ତାଙ୍କର ଦୁକାନ କେ ଆସିକରି ଏଇ ଯେନ୍ ଯେନ୍ ଶାଢ଼ୀ ଦେଖାହେବା ଆପଣ ମାନେ ବାଛି ବାଛି ନେଇ ପାରବେ। ତ ଏଇଟା ଯେନ୍ ତ ଘରକେ ଆସବେ, ଯେନ୍ ମାନେ ଦୁକାନ କେ ଆସବେ, ଆର୍ ଯେନ୍ ଅନଲାଇନ ମଗାଲେ ବି ପଠଉଛନ୍ ନାଇଁ? ହଁ, ଅନଲାଇନ ମଗାଲେ ବି ଆମେ ପୋଷ୍ଟାଲ ରେ ପଠେଇ ଦେମୁ, ଆଉ ଟ୍ରାକିଂ ନମ୍ବର ବି ଦେମୁ, ଟେନସନ କିଛି ନାଇଁ ନ, ଆରାମ ସେ ଘରକେ ଯିବା। ଘରକେ ଯିବା। ଦେଖୁନ୍, ଯେନ୍ ମାନେ ବି ମଗାବାର ଲାଗି ଚାହୁଁଛନ୍, ଆଉ ଅନଲାଇନ ବି ମଗେଇ ପାରବେ, ଯେନ୍ ମାନେ ତ ଆସି ନା ପାରନ୍, ଯେନ୍ ଶାଢ଼ୀଟା ଆଗକେ ଦେଖା ବା ପସନ୍ଦ କଲା ବାଦ ଆପଣ ସ୍କ୍ରିନଶଟ କରି ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ବି ଅର୍ଡର କରି ପାରବେ। ତ ନାନୀ, ଆଜି କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ଆମେ ଟିକେ କମ୍ ଦାମରୁ ଆରମ୍ଭ କର୍ମା, ଇ ପ୍ରିଣ୍ଟେଡ ଶାଢ଼ୀ ବି ଦେଖାମା ଆଜି। ବନେ 2-3 ହପ୍ତା ହେଲାନ ଆମେ ନାଇଁ ଦେଖୋ, ତ ଏଇଟା ତାର ଡିମାଣ୍ଡ ବହୁତ ଦେଖୁନ୍, ମାତ୍ର ଇଟା ମାତ୍ର 500ରେ ଆସବା। 500 ଟଙ୍କାରେ ଆସିବା। ଦେଖୁନ୍, କେତେ ବଢ଼ିଆ ଟିସୁ ୱେଲ୍ ଲେଖାଇ ଦେଇଛେ। ଦେଖୁନ୍, ମାତ୍ର 500 ଟଙ୍କା ଲେଖା ଶାଢ଼ୀ। ଦେଖୁନ୍, କ୍ୱାଲିଟି ଦେଖୁନ୍, ବହୁତ ହି ବଢ଼ିଆ ଜବରଦସ୍ତ ଅଛି। ସବୁ 500। ଯେନ୍ଟା ବି ଭଲ୍ ଲାଗୁଛେ, ଟିକ୍ ଚିହ୍ନା ଦେଲେ ତାର ଫୁଲ୍ ଫଟୋ ବି ଦେଇଦେମୁ। କି ଭିଡିଓ ବେଲେ ବି ଦେଇଦେବେ, ଦେଖୁନ୍। ହଁ, ଏଥିରେ ଶିପିଂ 50 ଟଙ୍କା ଲାଗବା ଯଦି ଅନଲାଇନ ପଠାଲେ। ଅନଲାଇନ ଯଦି ଆପଣ ଅର୍ଡର ଆଉ କରିବେ। ଦୁକାନ କେ ଆସୁଛନ୍ ବେଲେ ତ ହେଇ 500ରେ 500ରେ ମିଳିଯିବା। ଦେଖୁନ୍, ଯେନ୍ ମାନେ ଅନଲାଇନ ମଗାବେ, ତାକର୍ ଲାଗି 550 ପଡ଼ବା, ଶିପିଂ ଚାର୍ଜ 50 ଏକ୍ସଟ୍ରା, ନା ତ ଶାଢ଼ୀର ଦାମ ହେଲା 500 ଟଙ୍କା। ଆର୍ ଯେନ୍ ମାନେ ଦୁକାନ କେ ଆଇବେ, 500 ଟଙ୍କାରେ ହିଁ ନେଇ ପାରବେ। ଏଟା ସବୁ 500। ପୁରା ନୂଆ ନୂଆ କଲେକ୍ସନ ଆଇଛେ ଦେଖୁନ୍, 500 ଟଙ୍କା ଲେଖା। ବହୁତ ଚଲୁଛେ ଶାଢ଼ୀ, ଯାହା ଷ୍ଟକ୍ ହେଲେ ବି ପୁରା ଦେଖୁନ୍, ଦେଖୁନ୍ ପୁରା କେତେ ଷ୍ଟକ୍ ଅଛେ, ଆପଣ ମାନେ ଆଇବେ ବେଲେ ସବୁ କଲେକ୍ସନ ନିଏ ନିଏ ଦେଖିକି ନେଇ ପାରବେ। ଆଉ ଇଟା ଆସବା, ବ୍ଲାଉଜ ପିସ୍ ଆସବା ଇଟା। ଧଡ଼ି ଦେଖୁନ୍, ଆମକୁ ଏଥିରେ ବ୍ଲାଉଜ ପିସ୍ ଆସବା। ଲମ୍ବା ଚौड़ा ବି ଠିକ୍ ରହୁଛେ। ଇଟା ଆସବା 700। 700 ଟଙ୍କା ଦେଖୁନ୍, ଇଟା ବ୍ଲାଉଜ ପିସ୍ ଆସବା, ଇଟା ସବୁ 700। 700 ଲେଖା ଦେଖୁନ୍। ଇ ସବୁ 700ରେ ଆସବା। ଯେନ୍ଟା ନେବେ ଦେଖୁନ୍, ଇଟା 700 ଲେଖା ଆସିଯିବା। ଆଉ ବି ବହୁତ ସାରା କଲର ମାନେ ବି ଅଛେ, କହେବେ ବେଲେ ଆମେ ତାର ଫଟୋ ବି ଦେଇଦେମୁ। ପୁରା ଫଟୋ ଭିଡିଓ ବି ଆପଣଙ୍କୁ ଦିଆହେବା। ଦେଖୁନ୍, ଏ ଆଉ ବି ବହୁତ ସାରା କଲର ଅପସନ ଆଭେଲେବଲ ଅଛେ। କେନ୍ କଲେକ୍ସନ ଦେଖମା? ଇହାଦେ ଦେଖମା ଆମେ ସାବିତ୍ରୀ ସ୍ପେଶାଲ ମହୁଲ ବେଟା ଫୁଲ ଟିସୁ। ଗଲା ହପ୍ତା। ଗଲା ହପ୍ତା ଦେଖୁନ୍ ତିନଟା ବୁକ୍ ହେଲା, ତିନଟା ଆମେ ଅନଲାଇନ ପଠାଲୁ। ହଁ। ଆଉ ଗୁଟେ ଅଛେ ଏବେ ଆମର ପାଖେ। ଏବେ ଗୁଟେ ଷ୍ଟକ୍। ଆଉ ବି ବୁନା ଚାଲିଛେ, ଯେତେଟା ବି କହେବେ ଆମେ ଦେଇ ପାରମୁ। ହେଲେ ଇଟା ମହୁଲ ବେଟା ଫୁଲ ଟିସୁ। ପୁରା ଧମାକେଦାର ଅଫର ରେଟ୍। ମାତ୍ର 24,000 ରେ ମିଲିଯିବା। ମାତ୍ର 24,000 ଟଙ୍କାରେ ଦେଖୁନ୍ ଫୁଲ ଟିସୁ ମହୁଲ ବେଟା। ମାର୍କେଟରେ ଖୁଜି ଆସବେ 27-28 ହଜାର କାହିଁ କମ୍ ନା ପାନ୍। ହେଲେ ବିଚିତ୍ରା ହ୍ୟାଣ୍ଡଲୁମ୍ରେ ଦେଖୁନ୍ ମାତ୍ର ମାତ୍ର 24,000। 24,000 ଟଙ୍କା। ଦେଖୁନ୍, ସାବିତ୍ରୀ ବ୍ରତର ଧମାକେଦାର ଅଫର ଯେନ୍ଟା ନା ବସନ୍ କେ, ହେଇ ଅଫର ଦେଖୁନ୍ ମାତ୍ର 24,000 ଟଙ୍କା ଦେଖୁନ୍ ଫୁଲ ଟିସୁ ପାଇଯିବେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଲିମିଟେଡ୍ ଷ୍ଟକ୍, ଲିମିଟେଡ୍ କଲେକ୍ସନ ପାଇଯିବେ। ସାବିତ୍ରୀ ବ୍ରତର ଧମାକା ଅଫର, ନା ତ 27-28 ହଜାର ନୁ କମ୍ ହିଁ ନା ପାନ୍। ଇଟା ତାରପରେ ଦେଖମା 700 ଟଙ୍କା। ସବୁ 700 ଟଙ୍କାରେ ଆମର ପାଖେ। ଆମେ ଖାଲି ଭେରାଇଟି ଦେଖେଇ ଦଉଛୁ ଯେ ଆମର ପାଖେ ହେତ୍କି ସାରା କଲେକ୍ସନ ଥିସି ବୋଲିକରି, ହଁ। ଏଇଟା ଦେଖୁନ୍। ଇଟା ଆସବା 1000। 1000 ଟଙ୍କା ଦେଖୁନ୍। ଇଟା ଆସବା 1200। 1200 ଟଙ୍କା ଦେଖୁନ୍। କେତେ ବଢ଼ିଆ ଡିଜାଇନ ଅଛେ, ମାତ୍ର 1200 ଟଙ୍କା। ଆଉ ବି କଲର ଅପସନ ମାନେ ବି ଅଛେ ବହୁତଟେ। ଆଉ ବି କଲର ଅପସନ ମାନେ। 1700 ର ଟିକେ ଦେଖାମା। 1700 ର ବି ବହୁତଟେ ଅନଲାଇନ ବେଶୀ ଯାଏସି। ଇଟା ମାନେ ବେଶୀ ଅନଲାଇନ ଯାଏସି, ଇଟା ଦେଖୁନ୍। କେତେ କହିଲେ ଇଟା? 1700। 1700 ଟଙ୍କା ଦେଖୁନ୍। 1700 ଟଙ୍କା ଦେଖୁନ୍। ଇଟା କିଛି ନା ହେଲେ ବି 2000-2500 ନୁ କମ୍ ନାଇଁ କିନ, ଲେକିନ୍ ଦେଖୁନ୍ ତାଙ୍କର ଦୁକାନ ବୋଲି 1700। ସମ୍ବଲପୁରର ସବୁନୁ ଶସ୍ତା ସମ୍ବଲପୁର ଶାଢ଼ୀ ଦୁକାନ। ଦେଖୁନ୍, ଯେନ୍ ମାନେ ବି ଶସ୍ତା ଦାମରେ ଖୁଜୁଛନ୍ ଭଲ୍ ଶାଢ଼ୀ ବେଲେ ଡାଇରେକ୍ଟ ଇନକେ ଆସୁନ୍। କେତେ ବଢ଼ିଆ ଶାଢ଼ୀ ମାନେ ଦେଖୁନ୍, ଆଉ ବି ବହୁତ ସାରା କଲର ଅପସନ ଆଭେଲେବଲ ଅଛେ, ଲେକିନ୍ ଲିମିଟେଡ୍ କଲେକ୍ସନ ଦେଖା ହେବା। ଇଟା ସବୁ 1700। 1700 ଟଙ୍କା ଦେଖୁନ୍, ଯେନ୍ଟା ନେବେ 1700, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ଯେନ୍ ମାନେ ଅନଲାଇନ ମଗାବାର ଲାଗି ବି ଚାହୁଁଛନ୍, 1700 ଟଙ୍କା। ଏଇଟା ବି ଦେଖୁନ୍, 1700 ଟଙ୍କା। ଇଟା ସାବିତ୍ରୀ ଲାଗି ଇଟା ଅଫର ଅଛେ, ମାତ୍ର 1700, ଯେନ୍ଟା ନେଲେ 1700। 1700 ଟଙ୍କା ଦେଖୁନ୍, ସାବିତ୍ରୀ ଲାଗି ସ୍ପେଶାଲ ଅଫର ଅଛେ, ଯେନ୍ଟା ନେବେ 1700 ଟଙ୍କା। ସବୁ 1700। ସବୁ 1700 ଲେଖା ଦେଖୁନ୍, ବହୁତ ହି ବଢ଼ିଆ କଲେକ୍ସନ। ଏଇଟା ବି ଦେଖୁନ୍, କେତେ ବଢ଼ିଆ କଲର, ମେହେନ୍ଦି କଲର। ହାଫ ହାଫ କଲର ରେ ଆସବା। 1700 ଟଙ୍କା। ସବୁ 1700 ରେ ଆସବା। 1700 ଟଙ୍କାରେ ଆସିଯିବା ଦେଖୁନ୍। ଇଟା ଆସବା 1800। ପୁରା ନୂଆ ଡିଜାଇନ, ବଢ଼ିଆ ଡିଜାଇନ ଅଛେ ଦେଖୁନ୍, 1800 ଟଙ୍କା। ଇତାର ବି କଲର ଅପସନ ମାନେ ଅଛେ। ଇଟା ଆସବା 1800। 1800 ଟଙ୍କା ଦେଖୁନ୍। ଇଟା ବି 1800। ଇଟା ବି 1800। ଏଇଟା ଦେଖୁନ୍, 1800 ଟଙ୍କା। ସବୁ 1800। ଯେନ୍ଟା ନେବେ ଦେଖୁନ୍, 1800 ଲେଖା। ଯେନ୍ଟା ବି ଭଲ୍ ଲାଗବା, ଆମକୁ ଟିକ୍ ଚିହ୍ନା ଦେଲେ ଆମେ ଫଟୋ ମାଗଲେ ବି ଫଟୋ ଦେଇଦେମୁ। ଆଉ ହେନ୍ତା ଅନଲାଇନ ଅର୍ଡର କଲେ ବି ଆମେ ପଠେଇଦେମୁ ପୋଷ୍ଟାଲ ରେ, ଟେନସନ କିଛି ନାଇଁ ନ, ଆରାମ ସେ ଘରକେ ଯିବା। ଆରାମ ସେ ଘରକେ ଯିବା, ଅନଲାଇନ ମଗେଇ ପାରବେ ଆରାମ ସେ ସୁବିଧାରେ। ବହୁତ ହଜାର ହଜାର ଲୋକ ମଗଉଛନ୍, ଆପଣ ମାନେ ବି ମଗେଇ କରି ନେଇ ପାରବେ। ଇ ସବୁ 1800। 1800। ଆପଣ ମାନେ ଦେଖୁଛନ୍ ସମ୍ବଲପୁରର ସବୁନୁ ଶସ୍ତା ଦାମରେ ଦଉଥିବା ସମ୍ବଲପୁରୀ ଶାଢ଼ୀ ସପ୍ ଦେଖୁନ୍। ଯେନ୍ ଶାଢ଼ୀ ଦେଖୁନ୍ 27,000, 28,000 ବାକି ନୁ ପଡ଼ୁଛି, ଦେଖୁନ୍ ତାଙ୍କର ଦୁକାନେ 24,000। ଏଇଟା ଦେଖୁନ୍, ବାକି ନୁ କିଛି ନା ହେଲେ ବି 2500, 2700। ଇଟା ଆସବା 2000 ରେ ଆସବା। 2000 ଟଙ୍କା ଦେଖୁନ୍। ଇଟା ବି ଆମେ ଗଲା ଥର ମୁଇଁ ପିନ୍ଧିଥିଲି ସେଟା, ସେଟା ବି ବହୁତଟେ ବୁକିଂ ହେଲା, ସବୁ ପଲେଇ ଗଲା। ଫେର୍ ଏଇ ଯେ ଦେଖୁନ୍, ଇଟା ହେଲା। ଇଟା ଫେର୍ ଆସିଛେ ନୂଆ, ଇଟା ଆସବା, ତାର ଆଞ୍ଚଲ ବି ଭଲ୍ ଅଛେ, ତାର ବଡି ବି ଦେଖୁନ୍ କେତେ ସୁନ୍ଦର ଅଛେ। ଇଟା ଆସବା 2000। 2000 ଟଙ୍କା। ଇଟା ତାର କଲର ମାନେ। ଇଟା ମଠାରେ ବ୍ଲାକ୍ ଅଛେ, ଇଟା ମେହେନ୍ଦିରେ ବ୍ଲାକ୍ ଅଛେ, ଇଟା ଗ୍ରେ କଲର ରେ ଅଛେ, ଅରେଞ୍ଜ। ବହୁତ ବଢ଼ିଆ ଲାଗୁଛେ। ଇ ସବୁ 2000 ରେ ମିଲିଯିବା। ସବୁ 2000 ରେ ମିଲିଯିବା। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ ମାନେ ଦେଖୁନ୍, ଏକ ସେ ଏକ କଲେକ୍ସନ ଆପଣ ମାନେ ଘିନବାର୍ ଲାଗି ପାଇବେ। ଇ ସବୁ 2000 ରେ ମିଲିଯିବା। ସବୁ 2000 ରେ ମିଲିଯିବା। ଦେଖୁନ୍, ବହୁତ ହି ବଢ଼ିଆ ପସନ୍ଦ ଦିଶୁଛେ। ଆଉ ଇଟା ନବକୋଠି ଦେଖମା ଆମେ। ନବକୋଠିରେ ଅଛେ ଦେଖୁନ୍। ଇଟା କଫି କଲର ରେ ଗ୍ରୀନ କଲର ଆସବା। ବ୍ଲାଉଜ ପିସ୍ ନାଇଁ ନ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ବଢ଼ିଆ ଅଛେ, ସିନେରୀ ଆଞ୍ଚଲ ଅଛେ। ଇଟା ନବକୋଠି କହେସନ୍। ନବକୋଠି ଶାଢ଼ୀ ଦେଖୁନ୍। ଇଟା ଆସବା ମାତ୍ର 3500 ରେ ଆସବା, ବ୍ଲାଉଜ ପିସ୍ ନାଇଁ ନ। ଏଥି ବ୍ଲାଉଜ ପିସ୍ ନା ଆସେ। ଦେଖୁନ୍, ନବକୋଠି ଶାଢ଼ୀ ମାତ୍ର 3500 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍ ବୁକିଂ କରୁନ୍। ଇଟା ତାର ବ୍ଲୁ କଲର। ବ୍ଲୁ କଲର ଦେଖୁନ୍, ଏଟା ବି ଆସିଯିବା ହେଇ 3500। ହେଇ 3500 ଟଙ୍କା ଦେଖୁନ୍, ଲାଲ ଧଡ଼ି ଆଞ୍ଚଲ ବ୍ଲୁ କଲର ରେ ବହୁତ ହି ସୁନ୍ଦର ଦିଶୁଛେ, 3500। ଆର୍ ଇଟା ବୋଇତ ଆଉ ଦୀପ ଅଛେ। ବୋଇତ ଦୀପ ଡିଜାଇନ ର ଦେଖୁନ୍, ଉପରେ ହଂସ କି ମୟୂର ଯେ କେତେ ବଢ଼ିଆ ଦିଶୁଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ବି ବହୁତ ଭାଇରାଲ ଡିଜାଇନ ଶାଢ଼ୀ, ଏଟା ଆସଲା କି ପହଲା ପୁରେ ନା ଦେଖୁନ୍ ସରି ଆସି ହେନ୍ତା ଶାଢ଼ୀ ଏଟା। ଏଟା ଆସବା ମାତ୍ର 3200 ରେ ଆସବା। ମାତ୍ର 3200 ଟଙ୍କା ଦେଖୁନ୍, ଜବରଦସ୍ତ ଦିଶୁଛେ ଶାଢ଼ୀଟା। ଏଟା ତାର କଲର ଏଟା ବି ତାର କଲର ଅପସନ ଅଛେ, ଏଟା ବି ଆସବା 3200। ଆଉ ଏଟା ଆମେ ସ୍କୁଲ ୟୁନିଫର୍ମ ଟିକେ ଦେଖିଦେମା। ସ୍କୁଲ ୟୁନିଫର୍ମ, ଧଡ଼ିରେ ସପ୍ଟା ଡିଜାଇନ। ଧଡ଼ିରେ ବି ସପ୍ଟା ଆସବା, ତାର ବ୍ଲାଉଜ ପିସ୍ ରେ ବି ସପ୍ଟା ଆସବା। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଧଡ଼ିରେ ସପ୍ତା କେତେ ବଢ଼ିଆ। ଏଟା ଆସବା 3200ରେ ଆସବା। ମାତ୍ର 3200 ଟଙ୍କାରେ, ବହୁତ ହି ବଢ଼ିଆ। ଏଟା ତାର ମଠା କଲର। ଏଟା ବି ହେଇ 3200ରେ ଆସବା। ଏଟା ବି ହେଇ 3200 ଟଙ୍କାରେ ଆସବା। ଦେଖୁନ୍, ମଠା କଲର ଅଛେ, କେତେ ବଢ଼ିଆ। ଏଟା ସ୍କୁଲ ଶାଢ଼ୀ କଲେ ବି ଚଲବା। ତାରପରେ ଦେଖମା। ଇହାଦେ ଦେଖମା ଆମେ 3000 ଭିତରେ ଟିକେ କଲେକ୍ସନ ଦେଖମା। ସାବିତ୍ରୀ ବ୍ରତର ଖାସ୍ ଖାସ୍ ବଛା ବଛା କଲେକ୍ସନ। ଆଞ୍ଚଲ ଦେଖୁନ୍, 3000 ଭିତରେ ଶାଢ଼ୀ ଦେଖୁନ୍, ପୁରା ଫାଇନ୍ କ୍ୱାଲିଟି। ଇଟା ଆସବା ମାତ୍ର 2800 ଆସବା। ମାତ୍ର 2800 ଟଙ୍କା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 2800 ଟଙ୍କା। ଏଇଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ। ତାର ବଡି ଦେଖୁନ୍, ଏଇଟା ବି ଏଇଟା ବି ଆସବା ମାତ୍ର 2800ରେ ଆସବା, ଚଉଡ଼ା ବର୍ଡର। ଚଉଡ଼ା ବର୍ଡର ଦେଖୁନ୍, ଏଇଟା ବି ଦେଖୁନ୍ ମାତ୍ର 2800 ଟଙ୍କାରେ। ଏଇଟା ଦେଖୁନ୍ ଭାଇରାଲ ଡିଜାଇନ, ସପ୍ତା ଡିଜାଇନ ଦେଖୁନ୍, ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ରାମା ଗ୍ରୀନ କଲରର ଅଛେ, ଏଟାର ଦାମ? ଇଟା ଆସବା, ଉଲ୍ଟା ଦେଖେଇ ଦେଇଛେ। ଇଟା ଆସବା 2700ରେ ଆସବା। 2700 ଟଙ୍କା ଦେଖୁନ୍, ମାତ୍ର 2700। ବାକି ନୁ 3000, 2900 ନୁ କମ୍ ନାଇଁ ବେଲେ ତାକର ଦୁକାନେ ମାତ୍ର 2700 ଟଙ୍କା। ଏଥିରେ ବି ସପ୍ତା ଆସବା। ଏଟା ସପ୍ତା ଦେଖିଲେ, ଏଟା ଦେଖିଲେ ଆଞ୍ଚଲ। ଆଉ ବଡି ଦେଖୁନ୍। ଇଟା ଆସବା, ସପ୍ତା ଅଛେ ସବୁଆଡେ। ଇଟା ଆସବା ମାତ୍ର 2500ରେ ଆସବା। ମାତ୍ର 2500 ଟଙ୍କାରେ ଆସିଯିବା। ଏଟା ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ଚଉଡ଼ା ବର୍ଡର ଆସବା, ତାର ଆଞ୍ଚଲ ବି ବଡ଼ଟେ ଅଛେ, ବଢ଼ିଆ ଲାଗୁଛେ। ଏଟା ପୁରା 5000-6000 ଟଙ୍କାରେ ଯେନ୍ତା ଆଞ୍ଚଲ ଥିସି, ହେନ୍ତା ଆଞ୍ଚଲ ଅଛେ। ହେନ୍ତା ଦିଶୁଛେ, 5000-6000 ଟଙ୍କା ଶାଢ଼ୀ ଭାଇ ଦିଶୁଛେ ବି। ମାତ୍ର 2900ରେ ଆସିଯିବା। ମାତ୍ର 2900 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, 2900 ଟଙ୍କାରେ ବେଲେ ଶସ୍ତାରୁ ବି ଶସ୍ତା ପାଉଛନ୍ ଆପଣ। ବଡ଼ ବଡ଼ ଶାଢ଼ୀ ଲେଖେ ଦିଶୁଛେ। ତାରପରେ ଦେଖୁନ୍, ଏଟା ଚଉଡ଼ା ବର୍ଡରରେ, ହଁ, ଲକ୍ଷ୍ମୀ ପାଦ ଅଛେ, ଚଉଡ଼ା ବର୍ଡରରେ ଆସିଯିବା। ଏଟା ଦେଖୁନ୍ ଆଞ୍ଚଲ। ତାର ଆଞ୍ଚଲ ବି ପୁରା ବହୁତ ବଢ଼ିଆ ଅଛେ। ଇଟା ବି ଆସବା ମାତ୍ର 2900ରେ ଆସବା। ମାତ୍ର 2900 ଟଙ୍କା। ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ ଶାଢ଼ୀଟା। ଇଟା ତଲେ ହରିଣ ଆସବା। ଇଟା ତାର ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍। ତଲେ ଉପରେ ହରିଣ ଆସବା, ଇଟା ଆସବା 3000ରେ ଆସବା। ଦେଖୁନ୍, ଏଟା ତାର ଜୁଡ଼ା ଅଛେ। ଜୁଡ଼ା ଅଛେ, ଦେଖୁନ୍, 3000 ଟଙ୍କାରେ ଆସିଯିବା। ବହୁତ ହି ସୁନ୍ଦର କଲେକ୍ସନ ଆଜିକା ଦେଖୁନ୍, ବଛା ବଛା କଲେକ୍ସନ ସାବିତ୍ରୀ ବ୍ରତର ଦେଖୁନ୍, ଯେନ୍ଟା ମାନେ ଯାସି ଦେଖୁନ୍, ସେ କଲର ମାନେ ଦେଖା ହଉଛେ। ଜଲଦି ଜଲଦି ଟିକେ ଅର୍ଡର କରବେ ବେଲେ ଆପଣ ମାନେ ପାଇ ପାରବେ, ନାହେଲେ ଷ୍ଟକ୍ ପଲେଇ ଯାଉଛେ। ସବୁ ସରି ଆସି। ଇଟା ବି ଆସବା 2900ରେ ଆସବା। 2900 ଟଙ୍କାରେ ଆସିଯିବା। ଏଟା ତାର ଜୁଡ଼ା ଆସବା। ଏଟା ବି ଦେଖୁନ୍, ତାର କଲର ଅପସନ ଆଭେଲେବଲ ହଉଛେ। ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, ଟିକେ ଏଟା ବି 2900, ଟିକେ ଅଲଗା ଅଛେ, ଏଟା ବି 2900ରେ ଆସବା। ଏଟା ବି ତାର ଜୁଡ଼ା ଆସବା। ଏଟା ଦେଖୁନ୍, କେତେ ସଫା ଦେଇଛେ ଶାଢ଼ୀ, ଦେଖୁନ୍, କେତେ ଅଲଗ ହି ଲାଗୁଛେ ସବକର୍ନୁ। ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ବହୁତ ସୁନ୍ଦର ଲାଗୁଛେ। ଏଟା ଆସିଯିବା ମାତ୍ର 2800ରେ ଆସିଯିବା। ମାତ୍ର 2800 ଟଙ୍କାରେ ଆସିଯିବା। ଏଟା ଟେରାକୋଟାରେ ଚଉଡ଼ା ବର୍ଡର ଅଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ବି 2800ରେ ଆସିଯିବା। ଏଟା ବି ଦେଖୁନ୍, 2800 ଟଙ୍କାରେ ମାତ୍ର ଆସିଯିବା। ଇହାଦେ ଟିକେ ପ୍ଲେନ୍ ବର୍ଡର ଦେଖମା। ପ୍ଲେନ୍ ବର୍ଡର, ପେପର ବର୍ଡର ଥାନ୍। ଏଟା ଦେଖୁନ୍ ଆଞ୍ଚଲ। ଏଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଉ ବଡି ଦେଖୁନ୍, ଏଥି ବ୍ଲାଉଜ ପିସ୍ ମାନେ ବି ଆସବା, କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଟା ଆସବା 3000ରେ ଆସିଯିବା। 3000 ଟଙ୍କାରେ। ଏଟା ଟେରାକୋଟା ଘର ଘର ଡିଜାଇନରେ ଅଛେ। ଘର ଘର ଡିଜାଇନ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଫ୍ରେଶ କଲେକ୍ସନ, ସାବିତ୍ରୀ ବ୍ରତର ବଛା ବଛା କଲେକ୍ସନ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ଟେରାକୋଟାର ଘର ଘର ଡିଜାଇନ ଅଛେ। ଏଟା ବି 3000ରେ ଆସିଯିବା। 3000 ଟଙ୍କାରେ ଆସିଯିବା। ଏଟା ଗୁଟେ ଆମର ଭାଇରାଲ ଡିଜାଇନ ହେ, ଏଟା ଯେତେଟା ବି ଆନଲେ ଆମକେ ପୁରେଇ ନାଇଁ ପାରୁ। ଏଟା ମଡେଲ ପିନ୍ଧା ଶାଢ଼ୀ ଦେଖୁନ୍। ହଁ। ଏଟା ବି ବହୁତ ସୁନ୍ଦର ଲାଗ୍ସି। ଏଟା ଦେଖୁନ୍, ଆଞ୍ଚଲ ଦେଖୁନ୍। ଆର ତାର ବଡି ଦେଖୁନ୍, ଭାଇରାଲ ଡିଜାଇନ, ଏଟା ସେଲିବ୍ରିଟି ମାନଙ୍କର ପହଲା ପସନ୍ଦ, ଆଉ ଆସୁନ୍ ସାର୍, ପହଲା ସରି ଆସି, ତାର ଦାମ କେତେ? ଟେରାକୋଟା ଉପରେ ଆସବା, ଏଟା ଆସବା 3800ରେ ଆସବା। ମାତ୍ର 3800ରେ ଦେଖୁନ୍, ତାଙ୍କର ଦୁକାନେ। ତାର ବ୍ଲାଉଜ ପିସ୍‌ରେ ବି ଧଡ଼ି କମ ହେବା, ତାର ଧଡ଼ିରେ ବି ଧଡ଼ି କମ ଅଛି। ଏଟା ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍, 4500, 4700 ନୁ କମ ନାଇଁ କିନ, ଲେକିନ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ଦେଖୁନ୍, କେତେ ଶସ୍ତା ଦାମରେ ମିଲୁଛେ। ଏଟା ଟେରାକୋଟା ବେଲୁନ ବାଲା ଅଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ବେଲୁନ ଡିଜାଇନ। ହଁ। ଆଉ ବଡି ଦେଖୁନ୍, କେତେ ବଢ଼ିଆ ବେଲୁନ ଧରିକି ଦେଖୁନ୍, ବ୍ଲୁ କଲର ଧଡ଼ି ଆଞ୍ଚଲ। କେତେ ସୁନ୍ଦର ଲାଗୁଛେ। ଏଇଟା ବି ଆସିଯିବା, 3800ରେ ଆସିଯିବା। 3800 ଟଙ୍କା ଦେଖୁନ୍, ବହୁତ ହି ସୁନ୍ଦର ଅଛେ। ତାରପରେ ଦେଖୁନ୍ ମୟୂର ଡିଜାଇନର ଶାଢ଼ୀ। ତାରପରେ ଦେଖୁନ୍ ଏଟା ହେଲା ଆଞ୍ଚଲ। ଆଞ୍ଚଲରେ କେନ୍ତା ଆମ କସି ମାନେ ହେଇଛେ। ତାର ବ୍ଲାଉଜ ବି ଆସିଯିବା। ଆଉ ବଡି ଦେଖୁନ୍, ବ୍ଲାଉଜ ବି ଆସିଯିବା, ବହୁତ ହି ବଢ଼ିଆ ଲାଗୁଛେ। ଏଟା ଦେଖୁନ୍, ତଲେ ନର୍ତ୍ତକୀ ଅଛନ୍, ମୟୂର। ବହୁତ ସୁନ୍ଦର ଲାଗୁଛେ, କଲର କମ୍ବିନେସନ ବି ବଢ଼ିଆ ଅଛେ। ଏଟା ଆସବା ମାତ୍ର 5500ରେ ଆସବା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 5500ରେ ପୁରା ନୂଆ ଡିଜାଇନ ହେଇଛେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଏଟା ବକ୍ସ ଡିଜାଇନରେ ଆସି ଯାଉଛେ। ଏଟା ତାର ଆଞ୍ଚଲ ବି ଦେଖୁନ୍, କେଡ଼େ ବଡ଼ଟେ ଆଞ୍ଚଲ ଅଛେ। ପୁରା ନୂଆ ଡିଜାଇନ। ବକ୍ସ ଡିଜାଇନରେ ଇଟା ନର୍ତ୍ତକୀ ମାନେ ଅଛନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଇଟା ଆସିଯିବା ମାତ୍ର 5000ରେ ଆସିଯିବା। ତାର ବ୍ଲାଉଜ ପିସ୍ ବି ଅଛେ। ଇଟା ଆସିଯିବା, କଫିରେ ଇଟା ଲାଇଟ୍ କଲର ଆସବା। ମୟୂର ଡିଜାଇନ ଦେଖୁନ୍। ମୟୂର ଡିଜାଇନ। ଛଅ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ପୁରା ଅଲଗା ହିଁ ଲାଗୁଛେ ଦେଖୁନ୍, ଛଅ ଧଡ଼ିରେ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍, ମୟୂର ଡିଜାଇନ ସାମନା ଆଡୁ ଆଉଛେ ବୋଲବେ, ତାର ଦାମ କାଣା ଆସବା? ଇଟା ଆସିଯିବା ମାତ୍ର 6500ରେ ଆସିଯିବା। ଦେଖୁନ୍, କେଡେ ବଡ ଡିଜାଇନ ଦେଖୁନ୍। ଇଟା ମୟୂର ପେଁଖ ମଇଲେଇ କରି ଅଛେ। ଦେଖୁନ୍, ପୁରା କେତେ ସୁନ୍ଦର ଲାଗୁଛେ ଦେଖୁନ୍, ନାଚୁଛେ ସେ। ନାଚୁଛେ ଦେଖୁନ୍, 6500ରେ ବେଲେ ପୁରା ମାତ୍ର 6500ରେ ଆସିଯିବା। ଇଟା କିଛି ନାଇଁ ହେଲେ ବି 8-9 ହଜାର ହେବାର କଥା ଯେନ୍ ଡିଜାଇନ ହେଇଛେ। ଦେଖୁନ୍, ତାକର ଦୁକାନେ ମାତ୍ର 6500ରେ ଆପଣମାନେ ନେଇ ପାରବେ। ଇହାଦେ ଡବଲ ଧଡ଼ି ଟିକେ ଦେଖମା। ଡବଲ ଧଡ଼ି ଅଛେ ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ ଡବଲ ଧଡ଼ି। ଇଟା ଦେଖୁନ୍, ଇଟା ରୁଦ୍ରାକ୍ଷ ଧଡ଼ିରେ ଅଛେ। ଇଟା ବକ୍ସ ଡିଜାଇନ କେତେ ସୁନ୍ଦର ଲାଗୁଛେ, କଲର କମ୍ବିନେସନ। ପୁରା ନୂଆ ଡିଜାଇନ ହେଇଛେ। ରେଡ୍ ବ୍ଲାକ୍ ଅଛେ, ବଢିଆ ଲାଗୁଛେ ପୁରା। ଇଟା ଆସିଯିବା ମାତ୍ର 5500ରେ ଆସିଯିବା। ମାତ୍ର 5500ରେ ଦେଖୁନ୍, ପୁରା ଶସ୍ତା ଅଛେ। ଡବଲ ଧଡ଼ିର ଦେଖୁନ୍ ଯେନ୍ ହିସାବର କାମ ହେଇଛେ। ଏଟା ବି ଗୁଟେ ଦେଖୁନ୍ ଡବଲ ଧଡ଼ି। ଡବଲ ଧଡ଼ି ରୁଦ୍ରାକ୍ଷ ବର୍ଡର ଅଛେ। ଇଟା ବି ଆସିଯିବା ମାତ୍ର 5000ରେ ଆସିଯିବା। ଏଟା ବି ଦେଖୁନ୍ ମାତ୍ର 5000 ଟଙ୍କାରେ। ଏଟା ବି ଦେଖୁନ୍ ଡବଲ ବର୍ଡର ମାଛ ଧଡ଼ି। ହଁ। ପୁରା ହାଇ କ୍ୱାଲିଟିର ଡବଲ ବର୍ଡର ମାଛ ଧଡ଼ି ଦେଖୁନ୍, ବହୁତ ହି କେତେ ସୁନ୍ଦର ଲାଗୁଛେ ଦେଖୁନ୍, କଲସ ମାନେ ଅଛେ, ଇଟା ଗମଲା ଅଛେ। ଗମଲା ଡିଜାଇନ ଦେଖୁନ୍ ପୁରା। ଗମଲା ଡିଜାଇନରେ ଅଛେ, ଇଟା ଆସବା 6000ରେ ଆସବା। 6000 ଟଙ୍କାରେ ଦେଖୁନ୍ ଡବଲ ବର୍ଡରର କେନ୍ କ୍ୱାଲିଟି କଲେକ୍ସନ। ଇଟା ଅଛେ ଆମର କୋଣାର୍କ ଡିଜାଇନ। ଇଟା ବି ଆସବା 6000ରେ ଆସବା। ଏଟା ବି ଦେଖୁନ୍ 6000ରେ ଆସବା ଡବଲ ବର୍ଡର ଦେଖୁନ୍, କେନ୍ତା କେନ୍ତା କଲେକ୍ସନ ଦେଖୁନ୍, କେନ୍ତା ବଢିଆ ମିଲୁଛେ ତାକର ଦୁକାନରେ। ଇଟା ଆସବା ଅରେଞ୍ଜରେ ମେରୁନ କଲର ଆସବା। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ଆସବା 6200ରେ ଆସବା। ଏଟା ବି ଦେଖୁନ୍ 6200 ଟଙ୍କାରେ ଆସବା। ତାରପରେ ଦେଖୁନ୍ ଏଟା, ଏଟା ବି ଡବଲ ଧଡ଼ି। ହଁ, ଇଟା ବି ଡବଲ ଧଡ଼ି ଅଛେ, ଇଟା ବି ହେଇ ଗମଲା ଡିଜାଇନ ହେ। ଇଟା ବି 6200ରେ ଆସିଯିବା। ଏଟା 6200 ଟଙ୍କାରେ ଆସିଯିବା। ଇଟା ମୟୂର ଡିଜାଇନ ଅଛେ। ଇଟା ଦେଖୁନ୍, ଇଟା ବି ବହୁତ ବଢିଆ ଲାଗୁଛେ। ଇଟା ଆସିଯିବା 6200ରେ ଆସିଯିବା। ଏଟା ବି ଦେଖୁନ୍ 6200 ଟଙ୍କାରେ। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ ବ୍ଲୁ ଧଡ଼ି ଆଁଚଲ। ଇଟା ବି 6200ରେ ଆସିଯିବା। ଏଟା ବି ଦେଖୁନ୍ 6200 ଟଙ୍କାରେ। ତାରପରେ ପେରେ ପେରେ ମଡେଲ ଦେଖୁନ୍, ସପ୍ଟା ଡିଜାଇନ ଅଛେ। ଏଟା ବହୁତ ଚଲତି ଶାଢ଼ୀ, ସବୁବେଲେ ହିଁ ଚଲତି, ଡିମାଣ୍ଡ ବହୁତ। ଏଟା ଦେଖୁନ୍ ଆଁଚଲ। ତାର ବ୍ଲାଉଜରେ ବି ହେନ୍ତା ସପ୍ଟା ଆସବା। ବ୍ଲାଉଜରେ ବି ସପ୍ଟା ଡିଜାଇନ ଆସିଯିବା। ବଡିର ବି କାମ ଦେଖୁନ୍, ବହୁତ ହି ପୁରା ବଢିଆ ଫିନିସିଂ ଦିଶୁଛେ। ଇଟା ଆସବା 5700ରେ ଆସବା। 5700 ଟଙ୍କାରେ। ଏଟା ଦେଖୁନ୍, ଏଟା ବି ଗୁଟେ ମିଲନ ଡିଜାଇନଟେ ଅଛେ। ଇଥିରେ ବ୍ଲାଉଜ ପିସ୍ ନାଇଁ ନ। ଯେହେତୁ ମିଲନ ଡିଜାଇନ, ଏଠି ବ୍ଲାଉଜ ପିସ୍ ନାଇଁ ନ, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଇଟା 4500ରେ ଆସିଯିବା। ମାତ୍ର 4500 ଟଙ୍କାରେ ଦେଖୁନ୍, କେତେ ବଢିଆ ଶାଢ଼ୀ ଦେଖୁନ୍, ମୁଇଁ ତ 5-6 ହଜାର ହେଇଥିବା ବୋଲୁଥିଲି। ଏଟା ଦେଖୁନ୍, ସପ୍ଟା ଡିଜାଇନ। ଇଟା ସପ୍ଟା ଡିଜାଇନରେ, ଇଟା ବି ବହୁତ ସାରା ବୁକିଂ ହେସି। ଇଟା ଅନଲାଇନ ବି ଯାଏସି ବହୁତଟେ। ଇଟା ଆସିଯିବା 3800ରେ ଆସିଯିବା। 3800 ଟଙ୍କା। ସପ୍ଟା ବର୍ଡର। ଏଇଟା ତ ଦେଶୀ ଦେଖୁନ୍ ଶାଢ଼ୀ ମାନେ କ୍ୱାଲିଟି ୱାଲି କଲେକ୍ସନ ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା। ଏଇଟା ବି ଗୁଟେ ଦେଖୁନ୍ ସପ୍ଟା ମଡେଲ, ପୁରା ଫ୍ରେଶ କଲେକ୍ସନ ଦେଖୁନ୍, ଇହାନି ସବୁ ପହଞ୍ଚୁଛେ କଲେକ୍ସନ। ଇଟା ବି ଆମେ ବହୁତ ଭିଡିଓରେ ଦେଖାଲୁନ, ଏଇଟା ବି ବହୁତ ସାରା ବୁକିଂ ହେସି, ବହୁତଟେ ଭାଇରାଲ ହେଇଯାଇଛେ ଏଇଟା ବି। ଏଟା ଆସିଯିବା 3800ରେ ଆସିଯିବା। ମାତ୍ର 3800 ଟଙ୍କାରେ ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ ସବୁ ଶାଢ଼ୀ। ଏଟା ଡବଲ ବର୍ଡର ଲାଇଟ କଲର ବିଚିତ୍ରାପୁରୀ ଆସିଯାଉଛେ। ଏଥିରେ ବ୍ଲାଉଜ ପିସ୍ ନାଇଁ ନ, କହେସନ୍ ବ୍ଲାଉଜ ପିସ୍ ଅଛେ କାଁ ବୋଲିକିରି। ବିଚିତ୍ରାପୁରୀରେ କେନ୍ସିଥିରେ ବି କଟନ ଉପରେ ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ, ଦେଖୁନ୍। ଏଟା ଦେଖୁନ୍ ଲାଇଟ କଲରରେ କେତେ ସୁନ୍ଦର ଲାଗୁଛେ। ଏଟା ଆସିଯିବା 5300ରେ ଆସିଯିବା। ମାତ୍ର 5300ରେ ଦେଖୁନ୍ ବିଚିତ୍ରାପୁରୀର ଦେଖୁନ୍ ଡବଲ ମାଛ ଧଡ଼ିରେ ଅଛେ, କେତେ ବଢିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଦେଖୁନ୍। ଏଟା 45 କୁଠି। ପିଙ୍କ କଲରରେ ଦେଖୁନ୍। ପିଙ୍କରେ ମେରୁନ୍ ଅଛେ, ଇତାର କଲର କମ୍ବିନେସନ ବି ବଢିଆ ଅଛେ। ଆଉ ଇଟା ବି ବହୁତ ଚଉଡ଼ା ବର୍ଡର ଅଛେ। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଚଉଡ଼ା ବର୍ଡରରେ 45 କୁଠି, ବନେ ଦିନ ବାଦ ଦେଖବାର୍ କେ ମିଲଲା ଦେଖୁନ୍। ଇଟା, ହଁ, ବହୁତ ଦିନରେ ମିଲଲା। ଆଉ ଇଟା ବି ଆସିଯିବା 7300ରେ ଆସବା। 7300 ଟଙ୍କାରେ ଦେଖୁନ୍, ସାବିତ୍ରୀ ବ୍ରତ ସ୍ପେଶାଲ କଲେକ୍ସନ ଦେଖୁନ୍। ଇଟା ତାର ବ୍ଲୁ କଲର, ସେଟା ମେରୁନ୍ ଥିଲା, ଇଟା ବ୍ଲୁ କଲର ଅଛେ। ଧଡ଼ି ଆଁଚଲଟା ବ୍ଲୁ ଆସବା, ସେଟା ମେରୁନ୍ ଅଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ। ଇଟା ବି ଆସିଯିବା 7300ରେ। 7300। ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ଯେ ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ଦେଖୁନ୍, ମାତ୍ର 7300ରେ। ତାରପରେ ଦେଖମା। ଇଟା ମିଲନ ସପ୍ଟା ଉପରେ ଆସିଯିବା ଡବଲ ବର୍ଡର। ବ୍ଲାଉଜ ପିସ୍ ବି ଆସବା, ତାର ଆଁଚଲ ବି ବଢିଆ ହେଇଛେ। ତାର ବ୍ଲାଉଜ ପିସ୍ ବି ହେନ୍ତା ଡବଲ ବର୍ଡର ଆସିଯିବା। ମିଲନ ସପ୍ଟାରେ ପ୍ରାୟ ନାଇଁ ଆସେ, ଏଥିରେ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍ ଏଠି। ଡବଲ ମୟୂର ଆସିଯାଉଛେ। ଇଟା ଆସବା 7000ରେ ଆସବା। ଇଟା ଦେଖୁନ୍, ମାତ୍ର 7000 ଟଙ୍କାରେ ଆସିଯିବା। ଏଟା ବି ମିଲନ ସପ୍ଟାରେ ଅଛେ, ସପ୍ଟା ସବୁଆଡ଼େ ଅଛେ, ବକ୍ସ ଡିଜାଇନ। ଏଟା ଦେଖୁନ୍ ଆଞ୍ଚଲ। ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଥି ବ୍ଲାଉଜ ପିସ୍ ନା ଆସେ, ଲେକିନ ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍ ଶାଢ଼ୀ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ମାନବାର ପଡ଼ବା, ଏଟା ତ 8-9 ହଜାର ହେଇଥିବା। ମାତ୍ର 6000 ରେ ଆସବା। ଏତ୍କି ଶସ୍ତା? ମାତ୍ର 6000 ରେ ଆସବା। ସାବିତ୍ରୀ ବ୍ରତର ଧମାକା ଅଫର ଦେଖୁନ୍, ମାତ୍ର 6000 ଟଙ୍କାରେ କେନ୍ ଲେଭେଲର ଶାଢ଼ୀ ତାଙ୍କର ଦୁକାନ ମିଲି ଯାଉଛେ। ଯେନ୍ ମାନେ ବି ନେବେ, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। ଏଟା ଚଉଡ଼ା ବର୍ଡରରେ ଆସି ଯାଉଛେ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ପ୍ରଜାପତିର ଚକ୍ର। ବହୁତ ସୁନ୍ଦର ଲାଗୁଛେ। ଏଇଟା ଆସବା ମାତ୍ର 7000 ରେ ଆସବା। ଏଇଟା ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ମାଛ ଧଡ଼ି ପ୍ରଜାପତିର ଚକ୍ର, କଲର ତ ପୁରା ମାନବାର ପଡ଼ବା, ଦେଖଲେ ହିଁ ପହଲା ବୋହି ନେଇଯିବେ, ଏନ୍ତା କଲରଟେ ହେଇଛେ। ଏଇଟା କେତେ ସାଇନିଂ ଆସୁଛେ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ବି ଅଛି ପୁରା। ଏ ଦେଖୁନ୍। ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆର୍ ତାର ଦେଖୁନ୍ ବଡିଟା କେତେ ସାଇନିଂ ବି ଆସୁଛେ। ଡବଲ ସପ୍ଟାରେ ଛଅଟା ବର୍ଡର ଆସିଯିବା। ଏଇଟା ଆସିଯିବା 7500 ରେ ଆସିଯିବା। ମାତ୍ର 7500 ରେ। ତାରପରେ ଦେଖୁନ୍। ଏଇଟା ସିଙ୍ଗଲ ସପ୍ଟାରେ ଆସବା। ଆର୍ କଲର ଦେଖୁନ୍, ବେବି ପିଙ୍କ କଲରରେ ଅଛେ। ଆଞ୍ଚଲ ବି ବହୁତ ଗର୍ଜିୟସ୍ ହେଇଛେ। ଆର୍ ବଡି ବି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଛଅ ଧଡ଼ିରେ ଅଛେ। ଆର୍ ଏଥିରେ ମଝିନୁ ଯେନ୍ କଲରଟା ଦେଇଛେ, ୟେଲୋ କଲର ଟାଇପର, ଆଉ ବି ସୁନ୍ଦର ଦିଶୁଛେ ଶାଢ଼ୀର। ପସନ୍ଦ ଏଇଟା ଆସିଯିବା 7500 ରେ ଆସିଯିବା। ମାତ୍ର 7500। ଦେଖୁନ୍, ସପ୍ଟା ଥାଇ କରି ଦେଖୁନ୍, ଇ ଧଡ଼ିର ମୁସ୍କିଲ ହେ। ଦେଖୁନ୍, କିଛି ନା ହେଲେ ବି 9000, 10,000 ନୁ କମ୍ ନାଇଁ ବାକି ଦୁକାନ ଦେଖୁନ୍, ହେଲେ ତାଙ୍କନୁ ଦେଖୁନ୍, ଏତ୍କି ଶସ୍ତାରେ ମିଲି ଯାଉଛେ। ତାରପରେ ଦେଖମା, ଏଇଟା ବି ଛଅ ଧଡ଼ିରେ ସିଙ୍ଗଲ ସପ୍ଟା, ଗୁଟେ ସପ୍ଟା ବି ଅଛେ ଏଥି ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ, ଆର୍ ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ସିଙ୍ଗଲ। ଏଇଟା ରାନୀ କଲରରେ ଆସି ଯାଉଛେ। ଏଇଟା ବହୁତ ବଢ଼ିଆ ଲାଗବା। ଏଇଟା ବି ଆସିଯିବା 7500 ରେ ଆସିଯିବା। ଏଇଟା ଦେଖୁନ୍, 7500 ଟଙ୍କାରେ ଦେଖୁନ୍ ମିଲିଯିବା। ଏଇଟା ବି ଦେଖୁନ୍, ଡବଲ ଧଡ଼ିରେ, ଡବଲ ସପ୍ଟା ଅଛେ, ବିଚିତ୍ରାପୁରୀ ସପ୍ଟା ଗୁଟେ ଦେଖୁନ୍, ସେନ୍ତା ସପ୍ଟାଟେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ବଢ଼ିଆ ଅଛେ। ଆର୍ ବଡି ବି ଦେଖୁନ୍ କେତେ ବଢ଼ିଆ ଅଛେ। ଏଟା ସାଇନିଂ ବି ଆସୁଛେ। ଏଟା ଆସିଯିବା ମାତ୍ର 8000 ରେ ଆସିଯିବା। ଏଟା ଦେଖୁନ୍, ମାତ୍ର 8000 ଟଙ୍କାରେ ଆସିଯିବା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖୁନ୍, ଟ୍ରିପଲ ସପ୍ଟା। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ କେତେ ଗର୍ଜିୟସ୍ ହେଇଛେ, ଡବଲ ଡବଲ ହାତୀ ଛତର ସବୁ ଅଛେ। ଆର୍ ଏଟା ଆସିଯିବା, ହଁ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ପୁରା ମାନବାର ପଡ଼ବା ଯେନ୍ କଲେକ୍ସନ। ଟ୍ରିପଲ ସପ୍ଟା ଅଛେ ଏଟା। ଟ୍ରିପଲ ସପ୍ଟା ତ 11-12 ହଜାର ନୁ ତ କମ୍ ନାଇଁ। ମାତ୍ର 8500 ରେ ଆସିଯିବା। ଏତ୍କି ଶସ୍ତା, ପୁରା ଅଫର ନୁ ବି ଶସ୍ତା ପଡ଼ଲା ଦେଖୁନ୍। ବହୁତ ଶସ୍ତା, ଏଟା ମାତ୍ର 8500 ରେ ଆସିଯିବା। ଖୋଜୁଥିବେ ତାର କଲେକ୍ସନ। ଏଟା ଦେଖୁନ୍, ଆର୍ ଗୁଟେ ତାର ଯଦି ଦୁଇଟା ବି ମାଗସନ୍ ସେମ୍ ସେମ୍ ଟା, ମିଲିଯିବା। ତାଙ୍କୁ ଯଦି ଦରକାର ଜଲଦି କେଲା ଅର୍ଡର କରବେ ବେଲେ ମିଲିଯିବା। ମିଲିଯିବା। ଦେଖୁନ୍, ଦୁଇ ପିସ୍ କହିଲେ ବି ଗୁଟେ ଡିଜାଇନ ମିଲିଯିବା। ଏଟା ଆସିଯିବା ମାତ୍ର 8500 ରେ। 8500 ଟଙ୍କାରେ ଦେଖୁନ୍, ଖୋଜୁଥିବେ କଲେକ୍ସନ ଏତ୍କି ଶସ୍ତାରେ କାହିଁ ନା ପାନ୍। ହେଲେ ଆପଣ ବିଚିତ୍ରା ହ୍ୟାଣ୍ଡଲୁମ୍ ଦେଖୁନ୍, ପୁରା ସବୁନୁ ଶସ୍ତା ଶାଢ଼ୀ ଦୁକାନ ଯେହେତୁ ହେ, ତାଙ୍କର ଦୁକାନରେ ଦେଖୁନ୍, ଏତ୍କି କମ୍ ଦାମରେ ପାଇଯିବେ। ତାରପରେ ଦେଖୁନ୍, ଏଟା ବି ଗୁଟେ ଲକ୍ଜୁରିୟସ୍ ଡିଜାଇନଟେ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ପୁରା ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ଛଅ ଧଡ଼ିରେ ଅଛେ। ସପ୍ଟା ସରସର ଅଛେ ପୁରା ବଡି ସାରା। ସରସର ଶାଢ଼ୀ ଯେନ୍ଟା ନାଇଁ କେଁ, ଏଇଟା ସେ ସପ୍ଟା ସରସର ଶାଢ଼ୀ ଦେଖୁନ୍। କେତେ ବଢ଼ିଆ ଅଛେ, ତାର ବ୍ଲାଉଜ ରେ ବି ୱାର୍କ ଅଛି। ବ୍ଲାଉଜ ପିସ୍ ରେ ଫେର୍ ୱାର୍କ ଅଛି ଦେଖୁନ୍, ବହୁତ। ଏଟା ଆସିଯିବା 9000 ରେ ଆସିଯିବା। 9000 ଟଙ୍କା ଦେଖୁନ୍, ପୁରା ବେଷ୍ଟ ଟୁ ବେଷ୍ଟ ଦିଶୁଛେ ଦେଖୁନ୍, 9000 ଟଙ୍କାରେ ସପ୍ଟା ସରସର ଶାଢ଼ୀ। ଆଜକା ପୁରା ସାବିତ୍ରୀର ଖାସ୍ ଖାସ୍ କଲେକ୍ସନ ଦେଖୁନ୍, ଯେନ୍ଟା ଦେଖବେ ଘିନବାର ମନ ଲାଗବା। ଆର୍ ରେଟ୍ ତ ଜାନୁଛନ୍, ସବୁନୁ ଶସ୍ତା ତାକର ଦୁକାନ। ଆପଣମାନେ ତାକର ଦୁକାନକେ ବି ଆସିକରି ନେଇ ପାରବେ। ତାକର ଦୁକାନର ଆଡ୍ରେସ ହେଲା ସମ୍ବଲପୁର ବଡ଼ବଜାର ସମଲେଇ ମନ୍ଦିର ପାଖେ। ସମଲେଇ ମନ୍ଦିରକେ ଆସଲେ କଲ୍ କରବେ, ତାର ନିଜେ ଯାଇକି ରିସିଭ୍ କରି ଆନବେ। ଦେଖୁନ୍, ଏଟା ତାର ଆଞ୍ଚଲ ଦେଖୁନ୍ କେତେ ସାଇନିଂ ଆଉଛେ। ଏଟା ତାର ବ୍ଲାଉଜ ବି ଅଛି। ମିଲନ ଡିଜାଇନ ଅଛି। ଏଟା ତ 9-10 ହଜାର ନୁ ତ କମ୍ ନାଇଁ ହେଇଥିବା ଯେନ୍ତା ଦିଶୁଛେ ଯେ। ଏଟା ମାତ୍ର 7500 ରେ ଆସିଯିବା। ପୁରା ଅଫର ଦେଖୁନ୍, ଧମାକେଦାର ଅଫର ଦେଖୁନ୍, 7500 ରେ ଦେଖୁନ୍। ହେନ୍ତା ବକ୍ସ ଡିଜାଇନ ଥିବା, ମିଲନ ସପ୍ଟା ଥିବା, ବ୍ଲାଉଜ ପିସ୍ ଥିବା, ହେନ୍ତା କଲେକ୍ସନ ମାନେ, ବଛା ବଛା କଲେକ୍ସନ ମାନେ କାହିଁ ପାଇ ନାଇଁ ପାରନ୍। କାହିଁ ନା ପାରନ୍। ଜଲଦି ଅର୍ଡର କଲେ ଜଲଦି ପାଇବାରେ। ଏଇ ଯେ ଦେଖୁନ୍, ମିଲନ ଡିଜାଇନ ବ୍ଲାଉଜ ନା ଆସେ, ଏତେ ଦେଖୁନ୍ ବ୍ଲାଉଜ ପିସ୍ ଥାଇ 7500 ଚ୍ୟାଲେଞ୍ଜ କରା ହଉଛେ ରେଟ୍ ରେ। ଦେଖୁନ୍, କାହିଁ ଆପଣ ମାନେ ନାଇଁ ପାନ୍। ଆଉ ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ, ଯେନ୍ଟା ଦେଖବେ ସେଟା ଘିନବାର ମନ ଲାଗବା। ତାରପରେ ଦେଖମା, ଏଟା ହେଲା ଦେଖୁନ୍ ଆଞ୍ଚଲ। ଏଟା ତାର ବ୍ଲାଉଜ ରେ ୱାର୍କ। ଏଟା ଫେର୍ ବ୍ଲାଉଜ ପିସ୍ ରେ ୱାର୍କ ଅଛେ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଆର୍ ତାର ବଡି ଦେଖୁନ୍, ଏକ ନମ୍ବର ଲାଗଲା କଲେକ୍ସନଟା। ଏଟା ଆସିଯିବା 7000 ରେ ଆସିଯିବା। ମାତ୍ର 7000 ଟଙ୍କାରେ ଦେଖୁନ୍, ଯେନ୍ଟା ଦେଖବେ ପୁରା ପସନ୍ଦ ଲାଗିବା 7000 ଟଙ୍କାରେ। ଏଟା ଆଠ ଧଡ଼ିରେ ଅଛେ ଦେଖୁନ୍। ଏଟା ପୁରା ପାଟ ଶାଢ଼ୀ ବାଗି ଲାଗୁଛେ। ଏଟା କଟନ ଶାଢ଼ୀ ହେ, ଲେକିନ୍ ଦେଖୁନ୍ ସେ ବାପ୍ତା ପାଟ ଯେନ୍ ନା ତାହାକେ ବି ହରେଇ ଦେବା ଲାଗି ଦେଖୁନ୍, ହେତକି ପୁରା ଫିନିସିଂ ଦେଇଛେ ଦେଖୁନ୍। ଏଟା ହାତୀ ଆଉ ଓଟ ଆସବା। ଆନିମଲ ଶାଢ଼ୀ ଯେନ୍ଟା କି ହାନି କହୁଛନ୍ ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ରେଟ୍ ବି ଅଛେ ମାତ୍ର 7000। ଦେଖୁନ୍, 9-10 ହଜାର ବଲବେ ଦେଖୁନ୍, ମାତ୍ର 7000 ଟଙ୍କାରେ ଦେବେ, ପୁରା ଶସ୍ତାନୁ ବି ଶସ୍ତା ହେ ଦେଖୁନ୍। ତାରପରେ ଦେଖମା ଦୀପ ଆଉ କଳସର ଶାଢ଼ୀ। ଇତାର ମେହେନ୍ଦି କଲର ରେ ଯେନ୍ କମ୍ବିନେସନ ଅଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ଦୀପ କଲସ ଶାଢ଼ୀ ଖୋଜୁଥିବେ, ଦେଖୁନ୍ ଇ କଲେକ୍ସନ କାହିଁ ନା ପାନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍, କେତେ ଗ୍ଲେଜ ଆସୁଛେ। ଆର୍ ତାର ବ୍ଲାଉଜରେ ୱାର୍କ ହେଇଛେ। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ହେଇଛେ ଦେଖୁନ୍। ପୁରା ନୂଆ ନୂଆ କଲେକ୍ସନ ଦେଖୁନ୍, ପୁରା 99% ଆଜକା ନୂଆ ନୂଆ ଡିଜାଇନ ଦେଖାଯାଉଛି। ତାର ଦାମ ଇଟା ମାତ୍ର 7700ରେ ଆସିଯିବା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 7700ରେ। ଇଟା ବାହାରେ କିଛି ନେଲେ 10,000 ଉପରେ ହେବା। ହେବା ଦେଖୁନ୍, ଲେକିନ୍ ତାକର ଦୁକାନେ 7700। ତାରପରେ ଦେଖମା। ଇଟା ଚଉଡ଼ା ବର୍ଡର, ମାଛ ବର୍ଡରରେ ଆସିଯିବା। ଚଉଡ଼ା ବର୍ଡର, ମାଛ ବର୍ଡର ଦେଖୁନ୍, ସିଢ଼ି ଟାଇପର ଡିଜାଇନ ଅଛେ। ଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସିଢ଼ି ଟାଇପର ଡିଜାଇନ ଦେଖୁନ୍, ଇଟା ହେଲା ଦେଖୁନ୍, ଆଉ ହାତୀ ସୱାରୀ ଦେଖୁନ୍ ଇଟା। ଇଟା ଆସିଯିବା ମାତ୍ର 7000ରେ ଆସିଯିବା। ଏଡ଼କି ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 7000ରେ ମିଲବା ବେଲେ, ଦେଖୁନ୍, ଲୋକ୍ କାହିଁ ଯିବେ? ଇନ ହିଁ ନାଇଁ ଘିନବେ ତ କାଣା, ଇତାନୁ ଶସ୍ତା ବେଲେ ଆଉ ଖୁଜବେ ବେଲେ ବି ନା ପାନ୍। ଦେଖୁନ୍, କେନ୍ତା କେନ୍ତା ଶାଢ଼ୀ କେତେ କେତେ ଦାମରେ ମିଲୁଛେ ଯେ। ଇଟା ଦେଖୁନ୍, ପେପର ବର୍ଡରରେ ଇଟା ସପ୍ଟା ଅଛେ। ପେପର ବର୍ଡରରେ ଡବଲ ଧଡ଼ି ସପ୍ଟା ଡିଜାଇନ ଫିର୍ ଦେଖୁନ୍। ହେନ୍ତା ହେନ୍ତା କଲେକ୍ସନ ମାନେ ବିଚିତ୍ରା ହ୍ୟାଣ୍ଡଲୁମ୍ ଦୁକାନକେ ଆସୁନ୍, ପାଇ ପାରବେ। ପାଇ ପାରବେ। ଆମେ ତ ଭିଡିଓରେ ତ ଲିମିଟେଡ ଦେଖା ହଉଛେ, ଆପଣ ମାନେ ଆଏବେ ବେଲେ ଆଉ ବି ବହୁତ ସାରା କଲେକ୍ସନ ଦେଖି ପାରବେ। ଇଟା ଆସବା ମାତ୍ର 4000ରେ ଆସବା। ମାତ୍ର 4000 ଟଙ୍କାରେ ଆସିଯିବା। ତ ଇହାନି କେନ୍ କଲେକ୍ସନ ଦେଖମା? ଆଜି ଆମେ ଆମର ଭାଇରାଲ ଡିଜାଇନ ଦେଖାମା। ହେଇ କଲର କମ୍ବିନେସନରେ ଇଟା ଅଛେ। ବାକି ବ୍ଲାଉଜରେ ୱାର୍କ ନାଇଁ ନ। ଏଠି ବ୍ଲାଉଜ ପିସ୍‌ରେ ୱାର୍କ ନାଇଁ ନ। ବ୍ଲାଉଜରେ ୱାର୍କ ନାଇଁ ନ ବୋଲିକିରି 500 ଟଙ୍କା କମ୍। କମ୍ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ସେ ଭାଇରାଲ ଡିଜାଇନ, ଇ ବି ଶାଢ଼ୀ ଦେଖେଇଥିଲୁ ଯେ ସେଟା 1 ମିଲିୟନ ଭ୍ୟୁ ଯାଇଥିଲା। ଭାବୁନ୍ କେତେଟା ଅର୍ଡର ଆଇଥିବା, କିଛି ନା ହେଲେ ବି 600-700ଟା ଅର୍ଡର ଆଇଥିଲା ଗୁଟେ ଶାଢ଼ୀ। ଦେଖୁନ୍, ବ୍ଲାଉଜ ପିସ୍‌ଟା ଇଟାର ପ୍ଲେନ୍ ଅଛେ ବୋଲିକିରି ଇଟା 500 ଟଙ୍କା ଇଟା ରେଟ୍ କମ୍ ଅଛେ। ଆର୍ ସେତ୍କି ଦିନ ବାଦ ଆଜିକା ଆଇଛି ଦେଖୁନ୍, କେତେ ବଢ଼ିଆ ଦେଖୁନ୍, ସପ୍ଟା ଡିଜାଇନ ଅଛେ, ଛଅ ସାତ ଧଡ଼ି ବାଲା ଶାଢ଼ୀ ଦେଖୁନ୍, ପରବା ଡିଜାଇନ ଅଛେ, ଏକଦମ ପୁରା ହେଇ କଲର କମ୍ବିନେସନ ହେ, ହେଇ ଡିଜାଇନ ହେ, ସବୁ ସେମ୍ ହେଇଟା, ମାତ୍ର 7200ରେ ଆସିଯିବା। ମାତ୍ର? ମାତ୍ର 7200ରେ। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7200 ଟଙ୍କାରେ ଦେଖୁନ୍, ଆପଣ ମାନେ ଘିନବାର୍ ଲାଗି ପାଇବେ, ବହୁତ ହି ଶସ୍ତା ଅଛେ। ଆଉ ବି ବହୁତ ସାରା ଶାଢ଼ୀ ମାନେ ଅଛେ, ଲେକିନ୍ ସବୁ ତ ଦେଖେଇ ନା ହୁଏ। ଆମେ ଟିକେ ଇହାଦେ ପାଟ ଟିକେ ଦେଖମା। ତାରପରେ ଦେଖମା, ୟାନି ପାଟ ଶାଢ଼ୀର କଲେକ୍ସନ କିଛିଟା ଆପଣଙ୍କୁ ଦେଖେଇ ଦିଆହେବା। ତାରପରେ ଆମେ କିଛିଟା ପାଟ କଲେକ୍ସନ ଦେଖମା। ଏଇଟା ଦେଖୁନ୍। ଇଟା ମିକ୍ସ ପାଟ ହେ। ଲେକିନ୍ ଦେଖୁନ୍, ବଡି ସାରା ଇଟା ସପ୍ଟା ଆସବା। ମିକ୍ସ ପାଟ ହେ ଦେଖୁନ୍, ଅରିଜିନାଲ କି ମିକ୍ସ ବିଲକୁଲ ଜାନି ନା ପାରନ୍। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ଇ କପଡ଼ା ମାନେ ବହୁତ ବଢ଼ିଆ ରହେସି। ଇଟା ମିକ୍ସ ପାଟ କହା ନା ଯାଏ, ଇଟା ଟିକେ ଖାଲି କପଡ଼ା ହେନ୍ତା ଅଛେ, ବାକି ଇଟା ପିଓର ପାଟ ହେ। ମାତ୍ର 8500ରେ ଆସିଯିବା। ପିଓର ପାଟ ଲେଖା ଦିଶୁଥିବା, ଲେକିନ୍ 8500, ଏଟା ମିକ୍ସ ପାଟ ହେ। ହଁ। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ମିକ୍ସ ପାଟର କଲେକ୍ସନ ମାତ୍ର 8500 ଟଙ୍କାରେ, ବାକି ପିଓର ପାଟ ଲେଖା ଦିଶବା। ପିଓର ପାଟ ଲେଖା ଲାଗବା ପୁରା। ହେଲେ ମିକ୍ସ ପାଟ ହେ। ଏଇଟା ପିଓର ପାଟ ହେଇଥିବା? ନାଇଁ, ଏଇଟା ମିକ୍ସ ପାଟ ହେ। ଏଇଟା ବି ମିକ୍ସ ପାଟ? ମିକ୍ସ ପାଟ ହେ। ଦେଖଲେ ବିଲକୁଲ ଘବରେଇ ଯିବେ। ଦେଖୁନ୍, ଏଇଟା ହେଲା ଆଁଚଲ। ଏଇଟା ଡବଲ ବର୍ଡରରେ ଆସି ଯାଉଛି। ଡବଲ ବର୍ଡରର ମିକ୍ସ ପାଟ ଦେଖୁନ୍, କେନ୍ ଲେଭେଲର ମିଲୁଛେ ଦେଖୁନ୍। କେତେ ଗ୍ଲେଜ ଆସୁଛେ ଦେଖୁନ୍, ପୁରା ପିଓର ପାଟ ବାଗି। 9000 ଟଙ୍କା। ଆସିଯିବା, 9000ରେ ଆସିଯିବା। ଖୋଜୁଥିବେ କଲେକ୍ସନ ଦେଖୁନ୍, ଏତ୍କି ଶସ୍ତାରେ କାହିଁ ନା ପାନା, ଇନ୍ତା ଦିଶଲା ଶାଢ଼ୀ ତ ଆପଣ ମାନେ ପହଲା ତ କାହିଁ ନା ପାନ୍। ମିକ୍ସ ପାଟ ହେ, ଲେକିନ୍ ଅରିଜିନାଲକେ ବି ହରେଇ ଦେବା। ଦେଖୁନ୍, ଯେନ୍ ସାଇନିଂ ଯାଉଛେ। ତାରପରେ ଦେଖମା, ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ଟେରାକୋଟା। ଏଟା ଆସିଯିବା 8500ରେ ଆସିଯିବା। 8500 ଟଙ୍କା। ଇ ସପ୍ଟାର ରେଟଟା ଆମେ ନାଇଁ କହି। ଇ ସପ୍ଟାର ରେଟଟା ହଉଛେ 8500। ହଁ, ପିଙ୍କ କଲର। ପିଙ୍କ କଲରର। 8500। କୁହା ହେଇଥିଲା, କୁହା ହେଇଥିଲା। ଏଟା ପିଓର ପାଟ ହେ। ଏଟା ପିଓର ପାଟ, ଦେଖଲେ ହିଁ ଜଣା ଯାଉଛେ। ପିଓର ପାଟର ଗ୍ଲେଜ ଅଲଗା ରହେବା, ତାର ଲାଇଟିଂ ଅଲଗା ରହେବା। ଏଟା ଦେଖଲେ ଆଁଚଲ, ଏଟା ତାର ବଡି ଦେଖୁନ୍, କେନ୍ ଲେଭେଲ ଅଛେ। ଏଟା ଆସିଯିବା, 16,000ରେ ଆସିଯିବା। 16,000 ଟଙ୍କା ଦେଖୁନ୍, ପିଓର ପାଟ ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ। ଏଟା ଚଉଡ଼ା ବର୍ଡରରେ ଆସିଯିବା। ଏଟା ଆସବା 16,500ରେ ଆସବା। 16,500 ଟଙ୍କାରେ। ଏଟା ବି ଦେଖୁନ୍, ଜବରଦସ୍ତ ଦିଶୁଛେ। ଲାଇଟ୍ କଲର ମାନେ ବି ବହୁତ ସୁନ୍ଦର ଲାଗୁଛେ ଏଇଟା। ଏଟା ଦେଖୁନ୍ ଆଁଚଲ। ଏଟା ବି ଆସିଯିବା, 16,500ରେ ଆସିଯିବା। 16,500 ଟଙ୍କାରେ ଆସିଯିବା। ଏଟା ଅରେଞ୍ଜ କଲର ଅଛେ। ଏଟା ଦେଖୁନ୍ ଆଁଚଲ। ଆର୍ ତାର ବଡି। ଏଟା ବି ଆସିଯିବା, 16,500ରେ ଆସିଯିବା। 16,500 ଟଙ୍କାରେ ଦେଖୁନ୍ ଆସିଯିବା। ତାରପରେ ଦେଖୁନ୍ କୁଠି ବାଲା ସପ୍ଟା ଡିଜାଇନ। ତାର ଆଁଚଲ ବି ଦେଖୁନ୍ କେତେ ଗର୍ଜିୟସ୍ ହେଇଛେ, ବହୁତ ବଢ଼ିଆ ଲାଗୁଛେ। ଇଟା ଆସିଯିବା ମାତ୍ର 17,000ରେ ଆସିଯିବା। ମାତ୍ର 17,000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କୁଠି ଥିଲା ବାଲା ପିଓର ପାଟ ଶାଢ଼ୀ। ତାରପରେ ଦେଖମା, ଇଟା ଆଜିର ଲାଷ୍ଟ କଲେକ୍ସନ ହେ। ଆଜିର ଲାଷ୍ଟ କଲେକ୍ସନଟା ଦେଖୁନ୍, ଯେନ୍ଟା ଏ ପତରର ଡିଜାଇନ ଅଛେ, ଲିଫ୍ସ ଡିଜାଇନର, ଏଟା ଗଛର ଡିଜାଇନ ଅଛେ। ଏ ଆଞ୍ଚଲ ତ ପୁରା ମାନବାର ପଡ଼ବା। ଦେଖୁନ୍, ମନ୍ଦିର ଥାଇକରି ଦେଖୁନ୍, ଗଛଟେ ଥାଇକରି ଦେଖୁନ୍, ପରଭା ଡିଜାଇନ, ପୁରା ଗାଁର ଝଲକ ଦିଶୁଛେ ଆଞ୍ଚଲ ଦେଖିଲେ। ଏଟା ଦେଖୁନ୍, ବ୍ଲାଉଜ ପିସ୍ ଲାଇନିଂ ଆସବା। ଲାଇନିଂ ବାଲା ବ୍ଲାଉଜ ପିସ୍। ଇଟା ଆସିଯିବା 15,500ରେ ଆସବା। ମାତ୍ର 15,500 ଟଙ୍କା। ଦେଖୁନ୍, ଇ ଲେଭେଲର ଶାଢ଼ୀ ଆପଣମାନେ ନେଇ ପାରବେ। ଏଟା ପିଓର ପାଟ ଶାଢ଼ୀ ତ କେତନି କେତେ ଅଛେ, ଲେକିନ୍ ସବୁ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ। ତାଙ୍କର ଦୁକାନକେ ଆସୁନ୍, ଆଉ ସବୁ କଲେକ୍ସନ ନିଏ ନିଏ ଦେଖିକରି ନେଇ ପାରବେ। ଆଉ ତାଙ୍କର ଦୁକାନକେ ଯଦି ଆବାର୍ ଲାଗି ଚାହୁଁଛନ୍ ବୋଲେ, ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ବଡ଼ ବଜାର, ସମ୍ବଲପୁର ସମଲେଇ ମନ୍ଦିର ପାଖେ ହିଁ ଅଛେ। ଆଉ ଯଦି ଯେନ୍ମାନେ ଆସୁଛନ୍ ତାଙ୍କର ଦୁକାନକେ ବୋଲେ, ତାଙ୍କର ନମ୍ବରକେ କଲ୍ କରିବେ ବୋଲେ ନିଜେ ଯାଇକରି ରିସିଭ୍ କରିକି ଆନବେ। ଆଉ ଯଦି ବି ଯେନ୍ମାନେ ନା ଆସନ୍, ଇ ଶାଢ଼ୀ ମାନେ ଯେନ୍ଟା ପସନ୍ଦ ଲାଗୁଛେ, ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ଅର୍ଡର କରିପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ। ଜୁହାର।